ନମ୍ବର ସିଷ୍ଟମର ଗୁଟେ ସିରିଜର କ୍ୱେଶ୍ଚନ କର୍ମା। ଦେଖୁନ୍, 6, 24, 60, 120, 210। ତାପରେ ଇନା କେନ୍ଟା ଆସବା ଯେ ଆମକେ ଫାଇଣ୍ଡ ଆଉଟ କରବାର ଅଛି। ଯେତେବେଲେ ଏନ୍ତା ସଂଖ୍ୟା ମାନେ ଥିବା, ପହେଲା ସ୍କୋୟାର ଲଗାବେ, ନାଇଁ ତ କ୍ୟୁବ ଲଗାବେ, ତାପରେ ଯାଇ ଯେ କୌଣସିଟା ଲଗାବେ, ଗୁଣନ ହରଣ ଜାଣା ବି ହଉ। ତ ପହେଲା ଆମେ ଦେଖମା କାଣା ଲାଗୁଛେ ଯେ ସବକନୁ ପ୍ରାୟୋରିଟି ପହେଲା କ୍ୟୁବକେ ଦେବାର ପଡ଼ବା। ତ ଇନେ କ୍ୟୁବରଟା ଲାଗୁଛେ କେଁ ଦେଖମା। ଆମକେ କାଣା ବାହାର କରବାର ଅଛି? 6 ବାହାର କରବାର ଅଛି। ତ ଇନେ କାଣା ହଉଛେ? 2ର କ୍ୟୁବ 8, ଆର୍ ଯଦି 2 କାଟିଦେମା ବେଲେ 2ର କ୍ୟୁବ 8, 8ରୁ 2 ଗଲେ 6 ହେଇଯାଉଛେ, ବିଲକୁଲ। 24କେ ଦେଖମା, 3ର କ୍ୟୁବ 27, 27ରୁ ଯଦି 3 କାଟିଦେମା ବେଲେ 24 ହଉଛେ। 60କେ ବି ହେନ୍ତା ନେଇଯିମା, ଇନେ ଦେଖମା 4ର କ୍ୟୁବ 64, 64ରୁ 4 ଗଲେ 60। 120କେ ନେଇଯିମା ବେଲେ ଏଇଟା ଆମେ ଜାନି ପାରମା ଯେ ଇ ପ୍ୟାଟର୍ନ ଏକା ଚାଲିଛେ। ତ ଏନେ ହେଇଯିବା 5ର କ୍ୟୁବ, ଏନୁ 5 କାଟିଦେମା ବେଲେ 120 ହେଇଯିବା। ଆଉ ଏଇଟା ହେଇଯିବା 210, ଯେନ୍ଟା କି 6ର କ୍ୟୁବ 216, ମାଇନସ୍ 6 କରିଦେମା ବେଲେ 210 ହେଇଯିବା। ତ ଆମକେ ଫାଇଣ୍ଡ ଆଉଟ କେନ୍ଟା କରବାର ଅଛି? 7ର କ୍ୟୁବ ମାଇନସ୍ 7। 7ର କ୍ୟୁବ ହେସି 343। 343ରୁ ଯେତେବେଲେ 7 କାଟିଦେମା, ଆମକେ ମିଲିଯିବା 336। ଯେହେତୁ 13ରୁ 7 ଗଲେ 6, ୟୁନିଟ୍ ଡିଜିଟ୍ 6 ହେବାର କଥା, ଯେନ୍ଟା କି ଇନେ ଅଛେ, ଆମର ଆନ୍ସର ହେଇଯିବା ଏ।